ଆମେ ତ ମାଉସୀ ମନ୍ଦିରକେ ଆସିଥିଲୁ, ବାକି ମାଣିକେଶ୍ୱରୀ ମନ୍ଦିରକେ ବି ସମି ଦେସୁଁ। ପ୍ରଭୁ ଶ୍ରୀ ଜଗନ୍ନାଥ ଏବେ ମାଉସୀ ମନ୍ଦିର ନେ ଅଛନ୍। ଚାଲ ଦର୍ଶନ କର୍ମା ସବୁ ଲୋକ ସାଙ୍ଗେ ମିଶିକିନା। ଇ ସମୋସା କିନ୍ ହୋଟେଲର ହେଇଥିବା? ଆମ ଘରେ ଆଜି କାଣା ବନବା ଯେ ପୋଟଲ ଅଧା କେଜି ଆନବ ବୋଲିକରି କହିଛନ୍। ବର୍ଷା ସିଜନ ଚାଲିଛେ ଆଉ ଅଦା ଲେସୁନର ରେଟ୍ ପୁରା ପୁରି କମି ଯାଇଛେ। ଓହୋ, ଇଥିର୍ ଲାଗି ପୋଟଲ ଅଧା କେଜି ଆଣ ବୋଲିକରି ଘରେ କହୁଥିଲେ। ମାଣିକେଶ୍ୱରୀ ମନ୍ଦିର ପାଖେ ନେ ତ ରଥ ଅଛି, ତ ଇ ଚାର୍ ଚକିଆ କିନ୍ ଆଡୁ ଆସଲା? ହାଏ, ହ୍ୟାଲୋ, ନମସ୍କାର। ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଆଜି ଗୁଟେ ବି ନୂଆ ଭ୍ଲଗ୍ ଭିଡ଼ିଓ ଥି ଆପଣମାନକେ ସବକେ ସ୍ୱାଗତ। ତ ଆଜିର୍ ଭ୍ଲଗ୍ ଭିଡ଼ିଓ ନେ ଦେଖି ପାରବ ଯେ ଯେନ୍ ରଥ ଜଗନ୍ନାଥ ମନ୍ଦିର ନୁ ମାଣିକେଶ୍ୱରୀ ମନ୍ଦିର ପାଖକେ ଆଣିଛନ୍, ଆମେ ସେ ପାଖକେ ବୁଲବା ଲାଗି ଏକା ଯାଉଛୁଁ। ତ ଇ ବୁଲି ଯିବା ଭିତରେ ଯାହା ସବୁ କିଛି ପାଖକେ ପହଞ୍ଚମୁ ଆମେ, ତ ସବୁ ଇ ଭ୍ଲଗ୍ ଭିଡ଼ିଓ ନେ ଦେଖାମା। ତ ଭିଡ଼ିଓ ନେ କଣ୍ଟିନ୍ୟୁ ରୁହନ୍। ରୁହ, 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 ଭ୍ଲଗ୍ ଭିଡ଼ିଓ ଷ୍ଟାର୍ଟ ହେଇଗଲା ନା। ତ ଆଜି ଆମେ କାଣା ପରିସ୍ଥିତି ଉପଭୋଗ କରିଛୁଁ, ଆପଣମାନକେ ମୁଇଁ କହି ଦଉଛେଁ। ଦେଖ, ଯେନ୍ ଜିନିଷ ଚାହୁଁଥିବ, ସେ ଜିନିଷ ସକ୍ସେସ୍ ନେଇ ହେଲେ ନିଜକେ ଖୁବ୍ ଖରାପ ଲାଗ୍ସି। ତ ଆଜି ଆମେ ସକାଲୁ ଯେନ୍ ଜିନିଷ ଚାହୁଁଛୁ, ସେ ଜିନିଷ ନେଇ ହେଇପାରବାର। ତ ଆକ୍ଚୁଆଲି ଆମେ ଆଜି କେଁ ଅସୁବିଧା ଉପଭୋଗ କଲୁ, ଦେଖ, ମୁଇଁ କହି ଦଉଛେଁ ତମକେ। କାଲି ରାତି ସାରା ବି ବର୍ଷା ହେଲା, ସକାଲେ ଉଠଲାକେ ବି ଦେଖୁଛେଁ ଯେ ହେଲା ବର୍ଷା ଚାଲିଛେ। ମାକେ ମୁଇଁ କହେଲି, ଯୋ ମା, ଟିକେ ଦେଖିକରି ଆସ୍ମା, ମାଣିକେଶ୍ୱରୀ ମନ୍ଦିର ପାଖେ ରଥ ରଖା ହେଇଛେ, ଟିକେ ଦର୍ଶନ କରିକି ପଲେଇ ଆସ୍ମା କହେଲାକେ ମା ବି ହଁ ବଏଲେ, ରେଡ଼ି ବି ସକାଲେ ହେଇଯାଇଥିଲେ ନା ଗାଧି ପାଧି କିନା। ମୁଇଁ ବି ଗାଧି କରି ରେଡ଼ି ହଉଥିଲି ନା, ବାକି ବର୍ଷା ଟୋଟାଲ ଛାଡ଼ବାର ଏକା ନାଇଁ। ଏତ୍କି ବେଲ୍ ହେଇଗଲା ନା ବି ବର୍ଷା ଗୁଟେ ଗୁଟେ ବୁନ୍ଦା ପଡୁଛେ ଏତା। ତ ଭାବଲୁ ଆଜି ଯେନ୍ତା କରି ବି ଯିବାକେ ପଡ଼ବା ବୋଲିକରି ଏବେ 4 ବାଜିଛେ ଏଇଟା, 4 ବାଜିଛେ ଏଇଟା। ତ ଏବେ ଆମେ ବାହାରଲୁ ନା, ଏବେ ବର୍ଷା ହେଲେ ବି ଭିଜି ଭିଜି କରି ବି ଯିବାକେ ପଡ଼ବା। ଆଜି ଯିମୁ ଡିସାଇଡ୍ କରିଛୁଁ, ଯିବାକେ ପଡ଼ବା। ତ ଚାଲନ୍ କଣ୍ଟିନ୍ୟୁ। ଆମେ ତ ଟାଉନ ବୁଲି ଯିବା ଲାଗି ବାହାରଲୁ ନା, ବାକି ବାଦଲକେ ଦେଖ ହେଲା କେନ୍ତା ବର୍ଷା ଉଠେଇଛେ। ନେକ୍ସଟ କେତେବେଲେ ବି ବର୍ଷା ହେଇଯିବାର ଚାନ୍ସେସ୍ ଅଛେ। ଆଉ ରାତି ନେ ଯେନ୍ତା ବର୍ଷା ହେଇଛେ, ଆଉ ଆଜି ଦିନ ଯାକ ବି ଯେନ୍ତା ବର୍ଷା ହେଇଛେ, ଦେଖି ପାରୁଥିବେ ଲାଇଭ୍ ଆଗେ ନେ କେତେ ପାଣି ଗୁଟେ ଗୁଟେ ଜାଗାରେ ଜମା ହେଇଛେ ଯେ। ଗୋଦାମପଡ଼ା ପାଖେ ପହଞ୍ଚି ଗଲେ ରାସ୍ତା ପୁରା ପ୍ଲେନ୍ ଅଛେ। ଇନକୁ ଭବାନୀପାଟଣା ଟାଉନ ଭିତରକେ ପଲେଇ ଗଲେ ବି ହେଲା ଟୋଟାଲ ଖାଲି ନେଇ ନା। ମାଣିକେଶ୍ୱରୀ ମନ୍ଦିର ପାଖେ ନେ ରଥ ଅଛେ, ଆଉ ସେ ପାଖେ ନେ କ୍ଲୋଜ ବି କରା ହେଇଛେ। ଚାର୍ ଚକିଆ କେନ୍ତା କରି ଆସଲା? ଇ ରାସ୍ତା ନେ ଚାର୍ ଚକିଆ ଯିବା ଲାଗି ମନା କରିଛନ୍। କାଏଁ ଯେ କି ବୋଲେ ରଥ ଅଛେ, ସେ ଲଗେ ବହୁତ ଭିଡ ହଉଛି, ତ ସେଥିର୍ ଲାଗି ମନା କରିଛନ୍ ଚାର୍ ଚକିଆ ଭିତରକେ ନେଇ ନିଅ ବୋଲିକି। ମା ସକାଲୁ ଏକା ଇଣ୍ଟରେଷ୍ଟେଡ ଅଛନ୍ ମାଉସୀ ମନ୍ଦିର ବୁଲି ଯିବା ଲାଗି। ମତେ ବି କେତେ ଥର କହେଲେ ନା ଯୋଉ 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 ବୋଲିକରି, ବର୍ଷା ଲାଗି ଆମେ ଯେଇ ଏକା ନେଇ ପାରବାର। ତ ମାଉସୀ ମନ୍ଦିର ଗଲେ ତ ସେ ପାଖେ ମାଣିକେଶ୍ୱରୀ ମନ୍ଦିର ବି ଅଛେ, ସେ ଲକର ଦର୍ଶନ ବି କରିଦେମୁ ରେ ବାବୁ ବୋଲିକରି ମକେ ବାର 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 କହୁଛନ୍ ସିନା, ବାକି ବର୍ଷା ଲାଗି ମୁଇଁ ବି ନି ନେଇ ପାରବାର। ମକେ ନିଜକେ ବି ବହୁତ ଖରାପ ଲାଗୁଛେ, ନେଲେ ଆମେ ସକାଲେ ଆସବା କଥା, ଏଟା ଆମେ ସନ୍ଧ୍ୟା ନେ ଆସିଛୁଁ ଏବେ। ସନ୍ଧ୍ୟା ନେ ମା ମାଣିକେଶ୍ୱରୀଙ୍କର ଦର୍ଶନ କରବାକେ ବହୁତ ବଢିଆ ଲାଗ୍ସି। ତ ସେଥିର୍ ଲାଗି ନଡ଼ିଆ, ଧୂପକାଠି ଯାହା ସବୁ କିଛି ମିଲବା ତ ଇ ଦୁକାନୁ ନେମୁ। ନଡ଼ିଆ ଧୂପକାଠି କିଣବା ବେଲକେ ଅରୁନ୍ଧତୀ ଜୁଏଲର୍ସ ଆଡେ ଟିକେ ଦେଖଲି, ତାର ଆଗେ ଟିକେ ବହୁତ ଲୋକ ଜମା ହେଇଛନ୍, କାଣା ଗୁଟେ ପ୍ରୋବ୍ଲେମ ହେଇଥିବା ସେଥିର୍ ଲାଗି ତ ଜମା ହେଇଛନ୍। ତ ମୁଇଁ ଆଗକେ ତମକେ ଦେଖାବି। ତାର ଆଗରୁ ମାକେ ମୁଇଁ କହେଲି ଯେ ମା, ଯେଇକରି ରଥକେ ଟିକେ ଛିଁ କରି ନମସ୍କାର କରି କରି ପଲେଇ ଆସବ କହେଲାକେ ମା ଆଗକେ ଯେଇ କରି ରଥକେ ନମସ୍କାର କରି କରି ଆସୁଛେ। ମା ମାଣିକେଶ୍ୱରୀକେ ଦର୍ଶନ କରି ଯିବା ଲାଗି ଫାର୍ଷ୍ଟ ନେ ତ ପୂଜା ଜିନିଷ କିଣବାକେ ପଡବା। ତ ଇ ଦୁକାନ ନେ ସବୁ ଜିନିଷ ମିଲସି। 5 ବାଜଲାକେ ପୋଲିସ ମାନେ ଆସିକରି ବି ଚାର୍ ଚକିଆ ଯିବାଟା ବନ୍ଦ କରୁଛନ୍। ମା ମାଣିକେଶ୍ୱରୀ ମନ୍ଦିରକେ ଯିବା ଲାଗି ଯାହା ସବୁ ଜିନିଷ ବି ଲାଗ୍ସି, ଇ ଦୁକାନ ନେ ସବୁ ଜିନିଷ ମିଲି ଯାସି। ତ ମା ମାଣିକେଶ୍ୱରୀ ଫଟୋ ବହୁତ ଅଛେ ଇ ପାଖେ ନେ। ଆଉ ଏଥିନେ ଦେଖିଛ ତ ହେଲା, ଏଥି ପରଲା ଭଳିଆଟା ଗୋଟେ ସେଟ୍ କରିଛନ୍, ସବୁ ଦୀପ କତଲି ସବୁ କିଛି ଅଛେ, ଇ ସବୁ ଜିନିଷ ମିଲି ଯାସି। ଆମେ ବି ସେ ଭିତରୁ କିଛି ଜିନିଷ କିଣଲୁ। ମା ସବୁ ଜିନିଷ ଧରଲେ ଆଉ ଭିତରକେ ଏଣ୍ଟ୍ରି ହଉଛନ୍। ଆପଣ ମାନେ ଦେଖୁଛନ୍ ତ ମାଣିକେଶ୍ୱରୀ ମନ୍ଦିର ଆଗେ ନେ ଆଜି ଲୋକ ବାକ ହେତକି ନି ଦିଶବା, ଯାହା ଲୋକ ବାକ ବି ଦିଶଛନ୍ 5-10ଟା ଲୋକ ପୁରା ଦିଶୁଛନ୍। ମତେ ଯାହା ଲାଗୁଛେ ଯେ ଆଜି ସୋମବାର କି ନି, ହେତିର୍ ଲାଗି ଇ ପାଖେ ନେ ଏତକି ଭିଡ ଭାଡ ଜଣା ନାଇଁ ପଡବାର। ଭିତରକେ ଆସଲାକେ ଡାଇରେକ୍ଟ ମା ନଲଛୁଆଁକେ ପଲେଇ ଆସନ୍ ଗୋଡ ହାତ ଧୋଇବା ଲାଗି। ମା ମାଣିକେଶ୍ୱରୀ ମନ୍ଦିର ପାଖେ ତ ପହଞ୍ଚି ଗଲୁ ନା, ତ ଆମେ ଇ ପାଖୁ ବି ମାକେ ଦର୍ଶନ କରମୁ ବେଲେ ଆମର ମନସ୍କାମନା ଭଗବାନ ସିଓର ପୁରା କରି ବାହାରକେ ଆମେ ପଲେଇ ଆସଲୁ। ଏବେ ଆମେ ବୁଲି ଯିମୁ ମାଉସୀ ମନ୍ଦିର ଆଡକେ। ସେଥିର୍ ଲାଗି ଗୁଟେ ଦୁକାନକେ ଯାଇକରି ଧୂପକାଠି, ନଡ଼ିଆ, ଯାହା କିଛି ବି ଲାଗବା ସବୁ କିଣ। ମାକେ ଦର୍ଶନ କରି ଗଲା ବେଲେ ଗୁଟେ ପୂଜା ଦୁକାନ ନେ ଆମେ ସବୁ ଜିନିଷ କିଣଲୁ। ଏବେ ଆମେ ମାଉସୀ ମନ୍ଦିର ଯିବା ଲାଗି ଆଉ ଗୁଟେ ଦୁକାନ ନେ କିଣୁଛୁଁ। କେଁଥିର୍ ଲାଗି କହି ଦଉଛେଁ, ଦୁଇଟା ଦୁକାନ ନେ କିଣଲେ ଦୁଇଟା ଲୋକର ବେପାର ହେବା, ସେଥିର୍ ଲାଗି କିନି ଆମେ ଦୁଇଟା ଦୁକାନ ନେ ଟ୍ରାଏ କରସୁଁ ଆର୍ ଦୁଇଟା ଦୁକାନ ନୁ କିଣସୁଁ। ମନ୍ଦିରକେ ଯିବା ଲାଗି ପୂଜା ସାମାନ କିଣଲା ବେଲେ ଦେଖସି ସାଇଡ୍ ନେ ଯେ ଲୋକ ମାନେ ବହୁତ ଜମା ହେଇଥିସନ୍। ଏବେ ବାହାରି କରି ବି ଏତ୍କି ବେଲ୍ ହେଲା ନା ଦେଖୁଛେଁ ଯେ ଆର୍ ବହୁତ ଲୋକ ଜମା ହେଇଛନ୍। ହେଲକେ କିଛି ନା କିଛି ଗୁଟେ ବଡ ପ୍ରୋବ୍ଲେମ ତ ହେଇଥିବା, ସେଥିର୍ ଲାଗି ଖୁବ୍ ଲୋକ ଜମା ହେଇଛନ୍। ଟାଇମ୍ ହେଇଗଲା ନା, ପୁଲିସ ଆଜ୍ଞା ମାନଙ୍କର ଡ୍ୟୁଟି ବି ଷ୍ଟାର୍ଟ ହେଇଗଲା ନା। ମୁଇଁ ଏବେ ମାଣିକେଶ୍ୱରୀ ମନ୍ଦିର ବୁଲିକିନା ଆସୁଛେଁ। ଏବେ ତ ମାଉସୀ ମନ୍ଦିର ଆଡେ ବୁଲବା ଲାଗି ଯାଉଛେଁ। ସେଲକୁନ୍ ବୁଲିକିନା ଆସଲି ବେଲେ ହେଲା, ଇ ପାଖେନେ ଲୋକ୍ କେନ୍ଥ ଲାଗି ଜମା ହେଇଛନ୍, ଆପଣ ମାନକେ ମୁଇଁ ସବୁ ଡିଟେଲ୍ସ କହେବି ହେଲା। ଇ ପାଖେନେ କାନରଟା ମାନେ ମଡ଼େଇଛନ୍ ହେଲା, ଲେଡିଜ୍ ଲୋକମାନଙ୍କର ଲାଗି ଭଲ୍ ଅଫର୍ ଅଛେ। ଆସ ଆଉ ଗୋଟେ ଗୋଟେ କିଣିକରି ନିଅ ହେଲା। 40 ଟଙ୍କା, 50 ଟଙ୍କା ଭଲଟା ମାନେ ଅଛେ ହେଲା। ତମେ ବିନ୍ଦାସଲି ବାଛି କରି ନେଇ ପାରବ, ଆଭେଲେବୁଲ ଅଛେ। ଦୁକାନ ମାନକେ ଯିବ ବେଲେ ଇ ଜିନିଷ ହେଲା 100 ଟଙ୍କାରୁ ପ୍ଲସ୍ ନେକା କିଣବ। ସେଥିର୍ ଲାଗି ଭବାନୀପାଟଣା ରଥଯାତ୍ରା ଦେଖି ଆସ, ଏଥିର୍ ଫାଇଦା ଆରାମ ସେ ଉଠାଅ। ଚୁଡ଼ି ମନ ଦେଖୁଛ ତ ହେଲା, ଇ ଚୁଡ଼ି ମାନେ 50 ଟଙ୍କା ଥି ଲକେ ଦେଇ ଦଉଛନ୍। ଚୁଡ଼ି ମନ ଦେଖ, ବହୁତ ଭେରାଇଟିର ଚୁଡ଼ି ମନ ଅଛେ, ଆଉ ଇ ପାଖେ ଶସ୍ତା ନେ ବି ଦଉଛନ୍। ମୁଇଁ ଏବେ କିଛି ଦିନ ତଲେ ଗୋଟେ ଭ୍ଲଗ ଭିଡିଓ ଅପଲୋଡ କରିଥିଲି, ତ ଇ ପାଖେନେ ଠାଡ଼ ଉଠବା ଲାଗି ବି ଜାଗା ନାଇଁ ଥାଇ। ଇ ଲୋକର ଫାଇଦା ସବୁ ଲୋକ ଉଠଉଥିଲେ। ଇ ଲୋକର ଯେତେ ଜିନିଷ ଅଛେ ସବୁ ଶସ୍ତା ଅଛେ, ସେଥିର୍ ଲାଗି ଲୋକମାନେ ବହୁତ କିଣି କରି ନେଇଛନ୍। ଭିଡିଓ ଦେଖି ଦେଖି ଏତ୍କି ଦୂର ପତେ ପଲେଇ ଆସଲ ନା ବେଲେ ହେଲା, ଆପଣ ମାନେ ଗୋଟେ ଭଲ୍ ଜିନିଷ ଗୋଟେ ଦେଖି ପାରବେ ଇ ଭିଡିଓ ଥି। ଦେଖନ୍ ହେଲା, ସବୁ ଲୋକକେ ମୋର ରିକ୍ୱେଷ୍ଟ ରହେଲା ଯେ କିଏ କିଏ ଭବାନୀପାଟଣା ରଥଯାତ୍ରା ଦେଖି ଆସଲ କି ନି ଦେଖି ଆସପାର, ତ ମୁଇଁ ତ ଜାଣେନି, ବଟ୍ ମୁଇଁ ଏବେ ଦେଖି ଆସିଛେଁ, ଇ ଭିଡିଓ ନେ ଆପଣ ମାନକେ ଦେଖାବି ସେ ଜିନିଷ। ଆପଣ ମାନକେ ମୁଇଁ ଛୋଟିଆ କଥା ଗୋଟେ କହୁଛେଁ, ମୋର ଭିଡିଓ ମାଧ୍ୟମ ନେ ପ୍ରଭୁ ଜଗନ୍ନାଥକେ ଦର୍ଶନ କଲେ ଆପଣ ମାନକେ କେନ୍ତା ଲାଗବା, କମେଣ୍ଟ ନେ ଟିକେ କହନ୍ ହେଲା। କିଛି କହବ ବେଲେ ତ ଜାଣି ହେବା ଯେ ମୋର ଭିଡିଓ ନେ ତମକେ କେନ୍ ଜିନିଷ ଖୁବ୍ ଭଲ୍ ଲାଗଲା, ମୁଇଁ ବି ଜାଣି ପାରବି, ନାଇଁ ତ ଜାଣି ନାଇଁ ପାରେ ନା ମୁଇଁ। ଦେଖନ୍, ସବୁ ଗାଁ ଥି ରଥଯାତ୍ରା ହଉଛେ ଆଜିକାଲି, ରଥ ସବୁ ଜାଗା ନେ ଟଣା ହଉଛେ, ବଟ୍ ଆପଣ ମାନେ ଭବାନୀପାଟଣା ରଥଯାତ୍ରା ଦେଖି ଆସିଛନ୍ କି ନାଇଁ ଆସିଛେ ତ ମୁଇଁ ଜାଣେନି, ବଟ୍ ଭିଡିଓ କେ ପୁରା କଣ୍ଟିନ୍ୟୁ ଦେଖନ୍ ହେଲା। ଇ ଲୋକର ଡେକୋରେସନ କେନ୍ତା ହେଇଛେ ପୁରା ଦେଖି ପାରବେ ହେଲା ଇ ଭିଡିଓ ମାଧ୍ୟମ। ମୁଇଁ ବି ଚାହୁଁଛେଁ ପ୍ରଭୁ ଶ୍ରୀ ଜଗନ୍ନାଥକେ ଯେନ୍ ପାଖେ ରଖିଛନ୍ ସେ ପାଖକେ ଯେ ପୁରା ପାଖାପାଖି ଦର୍ଶନ କରି ଆସବି ବୋଲି କରି ଭାବୁଛେଁ। ଆଉ ମୁଇଁ ଦର୍ଶନ କଲି ବେଲେ ହେଲା, ଆପଣ ମାନକେ ବି ଦର୍ଶନ କରାବି, ପୁରା ପାଖାପାଖି ଦେଖି ପାରବେ ହେଲା। ଆଉ ଯେ ବି ନି ଆସି ବେଲେ ହେଲା, ଇ ଭିଡିଓ ନେ ଦେଖି କରି ପୁରା ଦର୍ଶନ କରିଦିଅ ହେଲା, ବହୁତ ବହୁତ ଭଲ୍ ଲାଗବା ତମକେ। ଭାଇ, ଇ ଲୋକର ମାଉସୀ ମନ୍ଦିର ଯେ ବି ବୁଲି ଆସୁଛ ବେଲେ ହେଲା, ଇ ପାଖେ ନେ ସେଲଫି ଫଟୋ କାଢ଼ି ହେବାର ଆଲାଉଡ ନେଇ ନା ଟୋଟାଲି। ତ ଇ ପାଖେ ନେ ଦୟା କରି ଯେ ବି ଆସିବେ ବେଲେ ହେଲା, ସେଲଫି ଫଟୋ ନେଇ ନେବେ। ଫାଇନାଲି ପ୍ରଭୁ ଶ୍ରୀ ଜଗନ୍ନାଥକେ ଦର୍ଶନ କରି ଦିଅ, ମୁଇଁ ବି ଭିତରକେ ଏଣ୍ଟ୍ରି ହଉଛେଁ। ଯେନ୍ଟା ନଡ଼ିଆ, ଧୂପ କାଠି ଯାହା ସବୁ ଆଣିଥିଲି ପୂଜା କରବା ଲୋକକେ ମୁଇଁ ଦି ଦଉଛେଁ। ପୂଜା କରବା ଲୋକ ତ କରବେ, ମୁଇଁ ଭାବି ନି ଥାଇ ଯେ ହେଲା ଭିତରକେ ବି ଏଣ୍ଟ୍ରି କରଉଛନ୍ ବୋଲି କରି। ଯେତେବେଲେ ଭିତରକେ ଏଣ୍ଟ୍ରି କରାଲେ ହେଲା, ଇ ଲୋକର ଦିଲ ବି ବହୁତ ଖୁଶ ଲାଗଲା ହେଲା। ପାଖାପାଖି ପ୍ରଭୁ ଜଗନ୍ନାଥ ପାଖକେ ଯାଇକରି ଦର୍ଶନ କରବାଟା ଫାର୍ଷ୍ଟ ଟାଇମ୍ ଇଟା ମୁଇଁ କରୁଛେଁ। ମୁଇଁ କେବେ ବି ଇ ସବୁ ଜିନିଷ ଫେସ୍ ନି କରିଥାଇ। ପାଖାପାଖି ଦେଖଲାକେ ବହୁତ ଖୁଶ ଲାଗୁଛେ ନିଜକେ। ଫାଇନାଲି ମାଉସୀ ମନ୍ଦିର ନୁ ପଲେଇ ଆସ୍ଲୁ। ଆମେ ଆକ୍ଚୁଆଲି ନଡ଼ିଆ ଧୂପକାଠି ଯେନ୍ଟା ବି ନେଇଥିସୁଁ, ପଇସା ଟୋଟାଲ ନାଇଁ ଦେଇଥାଇତା। ସେଥିର୍ ଲାଗି ସେ ପୂଜା ଦୁକାନକେ ଆର୍ ଗୁଟେ ଥର ଆଏସୁଁ ଆର୍ ସେମାନକେ ପଇସା ଯେନ୍ଟା ଦେବା କଥା ସେଟା ଦେସୁଁ। ଆଉ ମା ତାରିଣୀଙ୍କର ଲାଗି ଘଟଗାଁକେ ପଠାବା ଲାଗି ନଡ଼ିଆ ଗୁଟେ ମୁଇଁ ମାଗ୍ସି। ଇ ନଡ଼ିଆକେ ନେଇକରି ମୁଇଁ ବସ୍ ଷ୍ଟାଣ୍ଡକେ ଯିବି। ତମକେ ଗୁଟେ ଜିନିଷ୍ ଗୁଟେ କହିଥିଲି, ଇ ପାଖେ ନେ କେନ୍ଥ ଲାଗି ଲୋକ୍ ଖୁବ୍ ଜମା ହେଇଛନ୍ ଯେନ୍ କହିଥିଲି, ସେ ପାଖକେ ମୁଇଁ ଯଉଛେଁ, ଦେଖିବି ଆର୍ କହେବି। ପାଖାପାଖି ପହଞ୍ଚିଲେ ଏକା ଜଣା ପଡ଼ବା ଯେ କାଣା ହେଇଛେ ଇ ପାଖେ ନେ ଯେ ପୁରା ଜଣା ପଡ଼ବା। ଦେଖ, ଜଗନ୍ନାଥ ମନ୍ଦିର ନୁ ଯେନ୍ ମାଣିକେଶ୍ୱରୀ ଆସବା ରାସ୍ତା, ପୁରା ମେନ୍ ରୋଡ ଯେନ୍ଟା ଅଛେ କିନି, ସେ ରାସ୍ତା ଏବେ ଟିକେ କ୍ଲୋଜ୍ ଅଛେ, ତ ସେଥିର୍ ଲାଗି ଇ ସାଇଡ୍ ରାସ୍ତା ନେ ବହୁତ ଲୋକ୍ ଆନା ଜାନା ହଉଛନ୍ ଆର୍ ବହୁତ ଭିଡ଼ ରହୁଛେ। ଏବେ ଇନେକେ କେଁ ଘଟଣା ଘଟିଛେ ଯେ ହେଲା, ପାଖାପାଖି ଦେଖଲେ ଏକା ଜଣା ପଡ଼ବା ଯେ କାଣା ଘଟିଛେ ବୋଲିକରି। ଲୋକ୍ ବାକି ବହୁତ ଲୋକ୍ ଜମା ହେଇଛନ୍ ଇ ପାଖେ ନେ। ମୁଇଁ ବି ନାଇଁ ଜାଣବା ଯେ କାଣା ହେଇଛେ ବୋଲିକରି, ଟିକେ ଦେଖି ଦେଖସି ଆର୍ କହୁଛେ। ଇ ପାଖେ ନେ କେଁ କ୍ଲିନିକ୍‌ର ନାଁ ଗୁଟେ ଲେଖା ହେଇଥିଲା, ମୁଇଁ ଭଲସେ ପଢ଼ି ନି ପାରଲି। ଇ ପାଖେ ନେ ଗୁଟେ ଏଜେଡ୍ ଲୋକ୍ ଗୁଟେ ଏକ୍ସପାୟାର ହେଇଛନ୍, ବହୁତ ଦୁଃଖର ଘଟଣା ଗୁଟେ ଘଟିଛେ। ମୁଇଁ କାଣା ହେଇଥିବା ମୁଇଁ ଜାନି ନାଇଁ ଥାଇ ଆକ୍ଚୁଆଲି। ପାଖକେ ଆସଲି, ଦେଖଲି ଯେ ହେଲା ଏଜେଡ୍ ଲୋକ୍ ଗୁଟେ ଏକ୍ସପାୟାର ହେଇଛନ୍, ସେଥିର୍ଲାଗି ତାକର୍ ରିଲେଟିଭ୍ ଲୋକ୍ ମାନେ ଏ ପାଖେ ନେ ସବୁ ଲୋକ୍ ଗଦା ହେଇଛନ୍। ବାକି ହି ରାସ୍ତା ନେ ଏବେ ତ ସେମାନକେ ନିଆ ନୁଇ କରବେ, ଚାର୍ ଚକିଆ ଆନା ଜାନା ଏତ୍କି ନାଇଁ କରବା କଥା ବିଲକୁଲ ବି। ଚାର୍ ଚକିଆ ନେଲେ କାଣା କି ସେ ଲୋକ୍ ମାନକେ ଏକା ବହୁତ ଅସୁବିଧା ହେବା, ଯେନ୍ ଲୋକ୍ ମାନେ ଆସିକରି ସେ ଲଗେ ଠିଆ ହେଇଛନ୍ ସେମାନକେ ବହୁତ ଅସୁବିଧା ହେବା। ସେଥିର୍ଲାଗି ଚାର୍ ଚକିଆ ହେ ପାଖକେ ବିଲକୁଲ ନାଇଁ ନେବା। ଫାଇନାଲି ଆମେ ବସ୍ ଷ୍ଟାଣ୍ଡ ଆଡ଼କେ ବାହାରଲୁ, ଯେନ୍ ନଡ଼ିଆ କିଣିଛୁ ମା ତାରିଣୀ ଲାଗି, ତ ସେ ନଡ଼ିଆ ନେଇକରି ଗୁଟେ ବସ୍ ନେ ଏକା ଦେବାକେ ପଡ଼ବା, ତ ସେଥିର୍ଲାଗି ଆମେ ବସ୍ ଷ୍ଟାଣ୍ଡକେ ଯଉଛୁ। ତ ଆଗେ ଦେଖ, ସିକ୍ୟୁରିଟି ଭାଇ ମାନେ ଅଛନ୍। ବସ୍ ଷ୍ଟାଣ୍ଡକେ ଏଣ୍ଟ୍ରି କଲେ ବାଇକ୍ ବାଲାକେ 10 ଟଙ୍କା ଲାଗୁଛେ, ଅଟୋ ବାଲା କେତେ ଲାଗୁଛେ, ଚାର୍ ଚକିଆ ବାଲା କେତେ ଲାଗୁଛେ, ତ ମୁଇଁ ନାଇଁ ଜାନି, ବଟ୍ ମୁଇଁ ବାଇକ୍ ନେ ଯାଉଛେଁ ତ 10 ଟଙ୍କା ଲାଗ୍ବା ବୋଲିକରି ମତେ କହୁଥିଲେ। ବାକି ବସ୍ ଷ୍ଟାଣ୍ଡକେ ଆମେ ଯେତେ ଥର ପଶମୁ ଦିନକେ ବେଲେ ସେତ୍କି ଥର 10-10 ଟଙ୍କା ଦେବାକେ ପଡ଼ବା କି? ତ ଆକ୍ଚୁଆଲି ପଇସା ପତର ଇଟା 10-10 ଟଙ୍କା ଦେବାଟା ଠିକ୍ କଥା ମକେ ନାଇଁ ଲାଗବାର୍ ମୋର୍ ହିସାବ ନେ। ଆଉ ମୁଇଁ ସେ ଭାଇନା ମାନକେ କହେଲି ଯେ ଦେଖ, ମୁଇଁ ବାଇକ୍ ନେ ଯାଉଛେଁ ଆର୍ ପଇସା କେନ୍ ହିସାବେ ଦେବ କହେଲାକେ ସେମାନେ ମତେ ପଛକେ ନାଇଁ ମାଗି ପଇସା, ଜାନଲ କି? ଆମେ ତ ବସ୍ ଷ୍ଟାଣ୍ଡ ଭିତରକେ ପଶି ଗଲୁ ନା, ଆଉ ଏବେ ଇ ବସ୍ ନେ ଏକା ପଠାବି ଇ ନଡ଼ିଆକେ। ମା ଶାରଳା ବସ୍, କଟକ, ଭୁବନେଶ୍ୱର ଯାହିଁ ବି ଯାଉ କି ମୁଇଁ ତାରିଣୀ ଘଟଗାଁ ପାଖକେ ଏକା ପଠାବାର ଅଛି, ତ ସେଥିର୍ ଲାଗି ନଡ଼ିଆକେ ନେଲି। ଆରୁ ମୁଇଁ ଭିତରେ ନେ କିନ୍ ଅଛନ୍ ଦେଖିଲି ତା ଫାଷ୍ଟ ନେ, ତ କିନ୍ ଗୁଟେ ସଫା ସୁତରା କରୁଥିଲେ ବସ୍ କେ, ତ ସେମାନକେ ଡାକଲି, ତ ସେ ଭାଇନା ବି ଟିକେ ସେ ସଫା ସୁତରା ଥି ବିଜି ଥିଲେ, ତ ନାଇଁ ଶୁନଲା ବୋଲେ ଟିକେ ଓତେ ପରେ ଆର୍ ଗୁଟେ ଥର ଡାକଲାକେ ହେଲା ଶୁନଲେ, ଆଉ ନଡ଼ିଆ ନେଲେ ନାଇଁ ବୋଲିକରି ନାଇଁ କହନ୍। ବସ୍ ଷ୍ଟାଣ୍ଡ ଥି ଯାହାକେ ବି ଦେଇଦେଲେ କିନି ହେଲା, ଇ ହାଇଟେକ୍ ବସ୍ ମାନେ ଯେତେ ବି ଅଛେ, ଯାହାକେ ବି ଦେଲେ ସେମାନେ ଆକ୍ସେପ୍ଟ କରସନ୍ ନା, ନଡ଼ିଆ ଦେଇଦେଲେ ଘଟଗାଁ ପାଖକେ ସେଟା ପହଞ୍ଚବା ନା ସେ ନଡ଼ିଆ। ମୁଇଁ ତ 2-3 ଦିନ ତଲେ ବି ବସ୍ ଷ୍ଟାଣ୍ଡକେ ଆସିଥିଲି, ପଇସା ପତର ନାଇଁ ଲାଗିଥାଏ। ବାକି ଆଜି ଯେତେବେଲେ ଆସଲି, ପଇସା 10 ଟଙ୍କା ମାଗଲାକେ ମୁଇଁ ବି ଆଶ୍ଚର୍ଯ୍ୟ ହେଇଗଲି ଯେ ପୁଆ ବସ୍ ଷ୍ଟାଣ୍ଡକେ ସମଲେ କେନ୍ତା ଏଇଟା ପଇସା ଲାଗୁଛେ ବୋଲିକରି ମୁଇଁ ନିଜେ ବି ଆଶ୍ଚର୍ଯ୍ୟ ହେଇଗଲି। ବାକି ତମକେ ଇ ସିଷ୍ଟମ ଭଲ୍ ଲାଗଲା କେଁ ଯେ କହବ ହେଲା କମେଣ୍ଟ ଥି ହେଲା। ବସ୍ ଷ୍ଟାଣ୍ଡକେ ସମଲ ମିନ୍ସ ବେଲେ 10 ଟଙ୍କା ଦେବାକେ ପଡ଼ବା। ତ ଇ ସିଷ୍ଟମ ଭଲ୍ ଲାଗଲା କେଁ କହବ ହେଲା। ଆମର ଭବାନୀପାଟଣାକେ ଯେତେବେଲେ ବି ଆସବ, ବସ୍ ଷ୍ଟାଣ୍ଡକେ ପଶବା ଲାଗି ଜାନଲ କିନି, ଯେନ୍ ଫ୍ରଣ୍ଟ ନେ ଗୁଟେ ଗେଟ୍ ଅଛେ, ସେ ଲଗେ ବି ଆଲାଉ ନାଇଁ କରବାର୍ ନା ଏବେ। ହେଟା ଖାଲି ବାହାରିବା ଲାଗି ଖାଲି ଆଲାଉ କରଛନ୍। ତାର ଆଗକେ ଟିକେ ଯିବ, ଗୁଟେ ପଶବା ରାସ୍ତା ଅଛେ, ସେଟା ହେଲା ପୁରା ଏଣ୍ଟ୍ରି ଜାଗା, ସେଟା କିନ୍ଦରି କରି ଆସବ। ଆଉ ଯେନ୍ ବସ୍ ଷ୍ଟାଣ୍ଡ ନେ ଯେନ୍ କାମ ମନ ଥିବା କିନି ହେଲା, ସବୁ କାମ ସଲଭ କରି ସାରଲା ପରେ ଯେନ୍ ଫ୍ରଣ୍ଟ ଗେଟ୍ ଅଛେ କିନି, ସିଆଡ଼େ ବାହାରି ହେବା, ଏନ୍ତା ସିଷ୍ଟମ କରିଦେଇଛନ୍। ଆମେ ତ ବସ୍ ଷ୍ଟାଣ୍ଡ ନୁ ବାହାରି ଦେଲୁ ନା, ତ ମତେ ଆକ୍ଚୁଆଲି ବହୁତ ଭୋକ ଲାଗୁଛେ, ତ ମୁଇଁ କିନ୍ ଟିଫିନ ଦୁକାନ ଖାଇ ଯିବାକୁ ମୁଇଁ ଡିସାଇଡ୍ କଲି। ଗୁଟେ ଟିଫିନ ଦୁକାନ ଗୁଟେ ଅଛେ ହେଲା, ବହୁତ ବଢ଼ିଆ ଲାଗ୍ସି। ଗାନ୍ଧୀ ଚକ୍ ପାଖେ ପଲେଇ ଆସୁନ, ଚାଲ ଦେଖାମି ହେଲା, ସେ ଲୋକର୍ ସିଙ୍ଗଡ଼ା, ବିରି ବଡ଼ା ଯାହା ବି ଖାଇବ ହେଲା, ବହୁତ ଟେଷ୍ଟି ରହେସି। ସେ ହୋଟେଲ ଆରୁ କିନ୍ ହୋଟେଲ ନାଇଁ ସେ ଜାନଲ କିନି, ହୋଟେଲ ନ୍ୟୁ ଶର୍ମା। ଏ ଲଗେ ସିଙ୍ଗଡ଼ା ଖ, ଆଳୁ ଚପ୍ ଖ, ବିରି ବଡ଼ା ଖ, ଦୋସା ଖ, ଚଟନି ଏ ଲଗେ ଯେନ୍ତା ଦେସନ୍ କିନି ହେଲା, ବହୁତ ବେଷ୍ଟ ଲାଗ୍ସି। ଫାଷ୍ଟ ନେ ତ ମୋର୍ ମା ଲାଗି ସିଙ୍ଗଡ଼ା ଦୁଇଟା ଆର୍ ବିରି ବଡ଼ା ଗୁଟେ କାଗଜ ନେ ମାଗି ଦଉଛେଁ, ସେମାନେ ତରକାରୀ ନାଇଁ ଖାଇବାଲେ କିନି। ତ ସେମାନକେ ନି ଦେଇକରି ଫାଷ୍ଟ ନେ ପଲେଇ ଆସଲି। ତାପରେ ମୋର୍ ଲାଗି ଏଇଟା ମାଗୁଛେଁ, ସିଙ୍ଗଡ଼ା ତିନିଟା ମାଗୁଛେଁ, ତିନିଟାକେ ଏ ଲଗେ 20 ଟଙ୍କା ପଡୁଛେ। ଆଉ ଏ ଲଗେ ଯେନ୍ ତରକାରୀ ଦେଇଛନ୍ କିନି, ଏଇଟା ବହୁତ ଟେଷ୍ଟ ଲାଗ୍ସି। ତ ଫାଷ୍ଟ ନେ ସିଙ୍ଗଡ଼ା ଟିକେ ଖାଇଦେମା, ଚାଲ କଣ୍ଟିନ୍ୟୁ। ମୋର୍ ଫେଭରାଇଟ୍ ଟିଫିନ ଆଇଟମ୍ ହେଲା ସିଙ୍ଗଡ଼ା, ପୁରୀ। ଇ ଦୁଇଟା ଜିନିଷ୍ ହେଲା ଗରମ ଗରମ ବନିଛେ ବେଲେ ହେଲା, ମୁଇଁ ଖାଏବାର୍ ଥି କେତେବେଲେ ବି ପଛଆଡ଼େ ନି ଆସେ ହେଲା। ଆଉ ଇ ଦୁଇଟା ଜିନିଷ୍ ଯସନ୍ ନାଇଁ ମିଲଲା ବେଲେ ହେଲା, ଦହିବରା ଟ୍ରାଏ କରସି, ବଢ଼ିଆ ଲାଗ୍ସି ଦହିବରା ଖାଏବା ଲାଗି। ଫାଇନାଲି ଟିଫିନ ଖାଇବାଟା ସରଲା। ତାପରେ ଆମେ ଲକ୍ଷ୍ମୀ ବଜାର ଦେଇକରି ହେଲା ସେ ଆମେ ଡେଲି ମାର୍କେଟକେ ପଲାମୁ ଭାବୁଛୁ। ତ ଯିବା ଆଗରୁ ଦେଖମୁ ଯେ ହେଲା ବହୁତ ଟ୍ରାଫିକ୍ ହେଇଛେ, ସେଥିଲାଗି ସାଇଡ୍ ରାସ୍ତା ନେ ଏଇଟା ଯିବାକେ ଟ୍ରାଏ କରୁଛୁ। ଟାଉନ କେ ଆସଲା ବେଲେ କହିଛନ୍ ମୋର୍ ୱାଇଫ ଯେ ପୋଟଲ ଆଣବ ବୋଲିକରି, ପୋଟଲ ଆଣଲେ ଘରେ ଚିପ୍ସ ବନାମା ବୋଲିକରି କହିଛନ୍। ତ ପୋଟଲ ମୁଇଁ ଆସଲି ଆର୍ ମାର୍କେଟ ନେ ପଚାରଲି ଯେ କେଜି କେତେ ଟଙ୍କା ଅଛେ ବେଲାକେ 60 ଟଙ୍କା ବୋଇଲେ। ସକାଲେ ନେ 80 ଟଙ୍କା ବିକୁଥିଲୁ, ପାକେ 20 ଟଙ୍କା ବିକୁଥିଲୁ, ମତେ କହିଲେ। ମୁଇଁ କେଜି କୁଜା ନେବାର୍ ନାଇଁ ଏ, ଅଧା କେଜି ନେବାର୍ ଅଛେ, ଅଧା କେଜି ଦିଅ ବେଲାକେ ଅଧା କେଜି ମତେ ଦି ଦେସନ୍, 30 ଟଙ୍କା ମୁଇଁ ଦେସି ସେମାନକେ। ଆମର୍ ଡେଲି ମାର୍କେଟ ନେ କେନ୍ତା କାଦ ହେଇଛେ ଦେଖ ହେଲା, ଇ ପାଖେ ନେ ଗୁଟେ ଲୋକ୍ ବସବା ବେଲେ ହେଲା ବସି ନାଇଁ ପାରେ, ସେଥିଲାଗି ଏକା ଶାଗ ଡାଲି ଲଗେ କିଛି ବି ନାଇଁ ମଡ଼ାବାର୍ ବିଲକୁଲ। ମୁଇଁ କିଛି ସାମାନ ଇ ହୋଲସେଲିଂ କିରାନା ଷ୍ଟୋର ନୁ ବି କିଛି କିଛି କିଣବାର ଅଛେ। ଇ ଲଗେ ଆଲୁ ପ୍ରାଇସ୍ କେତେ, ଅଦା ପ୍ରାଇସ୍ କେତେ ଅଛେ, ମୁଇଁ ପଚାରୁଛେଁ ଆର୍ ଆପଣ ମାନକେ ବି କହୁଛେଁ। ଲେସୁନ 1 କେଜି କେ ଅଛେ 60 ଟଙ୍କା, ଆଉ ଅଦା 1 କେଜି କେ ଅଛେ 80 ଟଙ୍କା। ତ ଏକ୍ଚୁଆଲି ଗୁଟେ ଭାଇନା ଗୁଟେ ମୋର୍ ସାମନା ଥି ଆସଲା ବି ନଉଛନ୍ 1 କେଜି 80 ଟଙ୍କା ବେଳକୁ କହେଲେ। ଆଉ ଇ ଆଲୁ, ଛୋଟ ଛୋଟ ଆଲୁ ଯେନ୍ ଅଛେ, ଇ ଛୋଟ ଛୋଟ ଆଲୁ ନେବ ବେଲେ ହେଲା 20 ଟଙ୍କା କେ ଦେବି ବେଲେ କହେଲେ ସେ ଭାଇନା। ଆଉ ରଖିଛନ୍ ସେନି ବଡ଼ ବଡ଼ ଆଲୁ, ଇ ଯେନ୍ ଦେଖ ଏଦେ ବାନ୍ଧା ବନ୍ଧି କରୁଛନ୍, ଇ ଆଲୁ ନେବ ବେଲେ 25 ଟଙ୍କା ପଡ଼ବା ବଏଲେ। ତ ମୁଇଁ ବି ଏକ୍ଚୁଆଲି ବଡ଼ ଆଲୁ ଏକା ମାଗଲି, ଛୋଟ ଛୋଟ ଆଲୁ ବିଲକୁଲ ନାଇଁ ମାଗି। ଆର୍ ଡାଲି ଅଧା କେଜି ମାଗଲି। ଆଉ ମୋର୍ ସାମନାନେ ଗୁଟେ ଲୋକ୍ ଆସଲେ ଆର୍ ଆଲୁ 2 କେଜି ଆର୍ ଗୁଟେ ଭାଇନା ବି ଆସଲେ ଆର୍ ନେଲେ। ସବୁ କିରାନା ସାମାନ ଯେନ୍ଟା କିଣବାର ଥିଲା ମୁଇଁ ସବୁ କିଣିଦେଲି, ଆଉ ତାପରେ ଘରକେ ଏଇଟା ବାହାରୁଛୁ। ଫାଇନାଲି ଆଜି ହେଲା ସୋମବାର। ସୋମବାର ଦିନେ ନେ ତ ଆମ ଘରେ ନେ ପୁରା ପିଓର ସାଧା ଭୋଜନ ଏକା ହେସି। ବିଲକୁଲ ବି କିଏ ଗୁଟେ ବି ଆମ ଘରେ ନେ ଆଇଁଷ ନାଇଁ ଖାନ୍ ସେ ଦିନେ ନେ। ତ ଡାଲି ରାନ୍ଧବାଟା ଏଟା କଣ୍ଟିନ୍ୟୁ ଚାଲିଛେ। ଡାଲିକେ ଭାଜି ଭୁଜା ଦେଲେ, ତାପରେ ପାଣି ଦେଇକିନା ହଳଦୀ, ସଲ୍ଟ ଯାହା ଲାଗବା କଥା ସେ ହିସାବ ନେ ଝପଉଛନ୍। ତ ଡାଲି ଏବେ ହେଇ ସାରଲା ପରେ ପୋଟଲ ଆଣିଛୁଁ, ଆଲୁ ଆଣିଛୁଁ, ଆଉ ଯେନ୍ ଚିପ୍ସ ପାଉଡର ଆଣିଛୁଁ, ସେଟାକେ ସବୁ ଏଡ୍ କରିକିନା ଚିପ୍ସ ବନାବାଥି ଲାଗି ପଡ଼ମୁ। ସେଥିନେ ମୁଇଁ ବି ହେଲ୍ପ କରବି ଘରେ। ଆମେ ଟାଉନ ନୁ ଘରକେ ଆସବା ତକେ ଭାତ ରେଡି ହେଇଯାଇ ସାରିଥିଲା ନା, ଆଉ ଦାଏଲ ରାନ୍ଧବାଥି ଲାଗି ପଡ଼ିଥିଅନ୍। ଦାଏଲ ତ ଆଉ ବେଶୀ ଟାଇମ ଲାଗେ ନାଇଁ ନା, କୁକର ନେ ଫଟାଫଟ ହେଇଯିବା। ଦାଏଲ ହେଇ ସାରଲାକେ ମୁଇଁ ଆଲୁ କଟିଂ କରବାଟା ଷ୍ଟାର୍ଟ କରୁଛେଁ। ଚିପ୍ସ ହେଇ ସାରଲା ପରେ ମା ଖାଇ ବସଲେ ନା, ଆଉ ବାପା ତ ପୁରା ଫାଷ୍ଟରୁ ଏକା ଚିପ୍ସ ଛଣା ହଉଥିଲା, ସେ ଟାଇମ୍ ନେ ଏକା କାଢ଼ି କରି ମାଗଲେ ଆର୍ ସେମାନେ ଖାଇ ସରେଇ ଦେଇ ସାରଲେ ନା। ତାପରେ ଆମର ମାନଙ୍କର ଲାଗି ଦେଖୁଛ ତ ଭାତ ବଢ଼ା ହେଇଛେ, ଆଉ ମୁଇଁ ବି ଖାଇ ବସଲି ନା। ଆପଣ ମାନକେ ଭିଡିଓ ଯଦି ଭଲ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଆଉ ଦେଖନ୍, ମୁଇଁ ଭାତ ଖାଇବାର୍ ଥି ଲାଗି ପଡ଼ିଛେ। ଆକ୍ଚୁଆଲି ପୁରା ଆଜି ସାଧା ନା, ସୋମବାର କିନି ପୁରା ସାଧା। ଚିପ୍ସ ହେଇଛେ, ଆଉ ଡାଲି ହେଇଛେ, ଆଉ ଆମ୍। ଏତ୍କି ବଡ଼ ଆମ୍ ସିଜନ ପଲେଇ ଗଲା, ଆମ୍ କେବେ ନାଇଁ ଖାଇବା କି? ଅଷାଢ଼ ମାସେ ଆମ୍ ଗୁଟେ ଦୁଇଟା ଖାଉଛେଁ। କାଏଁ ଯେ କି ବେଲେ ହେଲା ପଡ଼ି ଯାଇଛେ, ବେକାର ହେଇଯାଉଛେ, ତ ସେଥିର୍ ଲାଗି ଖାବାକେ ପଡୁଛେ। ନହେଲେ ମୁଇଁ ଆମ୍ ହେତ୍କି ଖାଏନି ଆର୍ ଆମ୍ ଲାଗି ହେତ୍କି ଇଣ୍ଟରେଷ୍ଟେଡ ନାଇଁ ସେ। ମୋର୍ ବୁଢ଼ୀ ନାନୀ ବି ଦେଖ ଖାଇବା ଥି ଲାଗି ପଡ଼ିଛନ୍।